ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଆଜି ନାଇଁ ଶୁନବେ? ହେଁ? ଯେତେ ବି ଛୁଆ, ଯାହା ବି ହଉନି, ବାବୁରେ, ଛୁଆ କାଣା ହଗି ଦେଲା ବୋଲି ମା ହାତ କାଟିକରି ଫିକି ଦେସି? ଯାହା ବି ଭୁଲ ହେଇଥିସି, ମା କ୍ଷମା କରିଦେସି, ଆର୍ କୁଲେ ଧରସି, ମୋର୍ ଛୁଆ ଗୋ, ମୋର୍ ବୁଆ ଗୋ ବୋଲି। ତ ସଖା, ଆଜି ସେ ମାକେ ବି ଡାକିଛୁ। ବାବୁରେ, ମୁଇଁ କିଏ ଯେ ମତେ ଜାନି ପାରିଛୁ? ଏତେ ବେଲ ହେଲା ନା ମତେ ଜାନି ପାରିଛୁ? କାଁ ହେଲା ଯେ ରେ ବାବୁ? କାଁ ହେଲା ଯେ ନାଇଁ ଜାନି ପାରଲ? ଆଚ୍ଛା, ଆଜି ତମର ଗାଁକେ ଆଇଛୁ ବୋଲେ ତମେ ଜାନି ନାଇଁ ପାରଲ ଆମକେ? କେବେ ବି ନାଇଁ। ଆଚ୍ଛା। ଆମର ଗାଁ ଆସଲା ଆଡ୍ରେସ ଦେଲେ ଯା ଜଣା ପଡବା। ଆଚ୍ଛା। ବାବୁରେ, ତ ତମେ ମତେ ଜାନି ନାଇଁ ପାରଲ? ଆଚ୍ଛା। ବାବୁରେ, ଭାବ ରସିଆ ରେ ମୁଇଁ ତ, ଭାବ ରସିଆ, ଭାବ ରସିଆ ରେ ମୁଇଁ ତ, ଭାବ ରସିଆ। ଭାବେ ମତେ ବାନ୍ଧିଥିଲେ ଗୋ, ଭାବେ ମତେ ବାନ୍ଧିଥିଲେ। କିଏ ବାନ୍ଧିଥିଲେ? ଯଶୋଦା ମା ଗୋ ମୋର୍ କୈକେୟୀ ମା। ବୋଲ, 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 ବୋଲ। କୈକେୟୀ ମା ଗୋ ମୋର୍ ଯଶୋଦା ମା। ବାବୁରେ, କିଏ ମତେ ବାନ୍ଧିଥିଲେ ଏଇ ଭାବରେ ଜାଣିଛ? ସେଇ ମୋର କୈକେୟୀ ମାଇ, ସେଇ ମୋର ଯଶୋଦା ମା, ସେଇ ମୋର ଶବରୀ ମା। ତମେ ମତେ ବି ବାନ୍ଧିଥିଲେ ସଖା। ନିଜେ ଭାବ ରସିଆ ରେ ମୁଇଁ ତ, ଭାବ ରସିଆ, ଭାବ ରସିଆ, ଭାବ ରସିଆ। ଭାବ ରସିଆ ରେ ମୁଇଁ ତ, ଭାବ ରସିଆ। ଭାବ ରସିଆ ରେ ମୁଇଁ ତ, ଭାବ ରସିଆ, ଭାବ ରସିଆ, ଭାବ ରସିଆ। ଭାବ ରସିଆ ରେ ମୁଇଁ ତ, ଭାବ ରସିଆ। ଭାବେ ମତେ ବାନ୍ଧିଥିଲେ ଗୋ, ଭାବେ ମତେ ବାନ୍ଧିଥିଲେ। ଭାବେ ମତେ ବାନ୍ଧିଥିଲେ ଗୋ, ଭାବେ ମତେ ବାନ୍ଧିଥିଲେ। କୌଶଲ୍ୟା ମା ଗୋ ମୋର୍ କୈକେୟୀ ମା, କୈକେୟୀ ମା ଗୋ ମୋର୍ ଯଶୋଦା ମା। ଭାବ ରସିଆ ରେ ମୁଇଁ ତ, ଭାବ ରସିଆ, ଭାବ ରସିଆ, ଭାବ ରସିଆ। ଭାବ ରସିଆ ରେ ମୁଇଁ ତ, ଭାବ ରସିଆ। ତ ରେ ବାବୁ, ଆର୍ କାଣା ହେଇଥିଲା? ଏଇ ଟିକେ ଭାବ ଲାଗି ରେ ବାବୁ। କାହିଁ ମୋର ଦେବଲୋକ, କାହିଁ ମୋର ବୈକୁଣ୍ଠପୁର, କାହିଁ ମୋର ସ୍ୱର୍ଗପୁର, କାହିଁ ମୋର ମଞ୍ଚପୁରକେ ଆଜିକରି ମୁଇଁ ଆସିକରି ରେ ବାବୁ ଏହି ମାନବ କୂଳରେ ଅବସ୍ଥିତ ହେଇଛେ। ଏଇ ଟିକେ ଭାବର ଲାଗି। ତ ସଖା, କାଣା ହେଇଛେ ରେ ବାବୁ? ଦେବଲୋକ ଛାଡ଼ି ମୁଇଁ ମର୍ତ୍ତେ ହୋଇଲି, ମର୍ତ୍ତେ ହୋଇଲି, ମର୍ତ୍ତେ ହୋଇଲି। ମାନବ କୂଳରେ ଜନ୍ମ ଦେହ ବହିଲି। ବାବୁରେ, ଆଚ୍ଛା, ଅଛେ, ଅଛେ। ତ ରେ ବାବୁ, କାଣା ହେଇଛେ ଜାଣିଛ? ଦେବଲୋକ ଛାଡ଼ି ମୁଇଁ ମର୍ତ୍ତେ ହୋଇଲି, ମର୍ତ୍ତେ ହୋଇଲି, ମର୍ତ୍ତେ ହୋଇଲି। ମାନବ କୂଳରେ ଜନ୍ମ ଦେହ ବହିଲି। ଭାବେ ଶବରୀ ଅଇଠା ମୁଇଁ ଖାଇଥିଲି, ମୁଇଁ ଖାଇଥିଲି, ମୁଇଁ ଖାଇଥିଲି। ସୁଖୀ ବଡ଼ ସମାଚାର ତହୁଁ ପାଇଲି। ଭାବରସିଆ ରେ ମୁଇଁ ତ, ଭାବରସିଆ, ଭାବରସିଆ, ଭାବରସିଆ। ଭାବରସିଆ ରେ ମୁଇଁ ତ, ଭାବରସିଆ। ସଖା, ବାବୁରେ, ଏବେ ମତେ ଜାନି ପାରଲ? ଏବେ? ଏବେ ଜାନି ପାରଲ କେଁ ହଉଛେ? ଟିକେ ଚିହ୍ନଲା ଚିହ୍ନଲା ଲେଖାନ୍ ଲାଗୁଛେ। ଆଚ୍ଛା, ଚିହ୍ନଲା ଚିହ୍ନଲା ବୁଲିଆ ଲାଗୁଛେ। ହେଁ? ହେଲେ ବହୁତ କଥା ଅଛେ ତାଲ। କାଣା ଅଛେ ରେ କା ବାବୁ? ଆଚ୍ଛା, ତ ସଖା, ହେଁ? ତମେ ମତେ ଚିହ୍ନି ନି ପାରଲ? ହେଁ? ସଖା, କାଁ ବୋଲଛେ? ବନ ଫୁଲ ମାଖି ସେଇ ବନ ମାଲିଆ, ଜାମୁ ଡାଳ ଖୁଚି। ତୁଇ ଯେତେବେଲେ ବନ ବୋଲତେଲୁ ନାଇଁ କା, ଗଦବଦି ହେଇଛେ ମୁଁ। ତ ରେ ବାବୁ, ଗୁଟେ ନା, ଆମର ସେ ଭାଇଟା ଆସିକରି ନା ଗୁଟେ ପ୍ରଶ୍ନ କରିଛନ୍। ଏଟା କିଏ ଯେ ଜାନିଛ କା? ବାବୁ। ଆମର ଏରିଆ ଡନ୍। ହଁ, ଆମର ଏରିଆ, ତମର ଏରିଆ ଡନ୍। ଆରେ ମୋର ଗୁଟେ ଭକ୍ତ ହେ। ତମର ଭକ୍ତ? ହଁ, ମୋର ଗୁଟେ ଭକ୍ତ ହେ, ମୋର ଗୁଟେ ଆପଣା ଲୋକ ହେ। ସେଥିର୍ ଲାଗି ବାବୁ କାଣା ହେଇଛେ? ତ ସଖା, କାଁ ବୋଲିକି ପ୍ରଶ୍ନ କରିଛନ୍ ଜାନିଛ? କାଁ ବୋଲି କରି? ତମେ ଯେତେବେଲେ ରାଧାକେ ନାଇଁ ବିହା କରି, ରାଧାକେ ତ ମାଇ ବଲସ, ରାଧା ଲାଗି ଝୁରି ମରସ, ହେଁ? ତମେ ରାଧା ନାଇଁ ବିହା କରି, କାଁ ହେଲା ଯେ ତମେ ରୁକୁଣିକେ ବିହା ହେଲ? ବାବୁ, ଆର୍ କାଁ ଯେ ତମେ ଚନ୍ଦ୍ରସେନା, ତମର ଚନ୍ଦ୍ରସେନା ମାମୁ କାଁ ହେଲା ଯେ ରାଧାକେ ବିହା ହେଲେ? ବାବୁରେ, ମୋର ଚନ୍ଦ୍ରସେନା ମାମୁର୍ ନାଁ କାଣା ଜାନିଛ? କାଣା? ମୋର ଚନ୍ଦ୍ରସେନା ମାମୁର୍ ନାଁ ଅଜନ। ଅଜନ। ଚନ୍ଦ୍ରସେନା ନାଇଁ ସେ। ଅଜନ। ଅଜନ। ତାକର ନାଁ ହେଲା ଅଜନ। ତ ଯେତେବେଲେ ଆମେ ବାଲ୍ୟକାଳରେ ମୋର ବାପା ବି ମାଗିଥିଲେ, ବୃଷଭାନୁ ଯେତେବେଲେ ଯାଇଥିଲେ, ବୃଷଭାନୁକେ ଯାଇକରି ମୋର ବାପା ବି ମାଗିଥିଲେ, ମୋର ପୁଅର କାହ୍ନା ଲାଗି ଦିଅ। ଯାଇକରି ନନ୍ଦରାଜା ବି ମାଗିଥିଲେ। ତ ରେ ବାବୁ, ସେନୁ କାଣା ଅଛି? କାଣା ଅଛି? ଅଜନର ବାପା, ହେଁ? ଅଜନର ବାପା ବି ମିତ ବସିଥିଲେ ବୃଷଭାନୁ ନେ। ବାସ୍, ବାସ୍। ତ ରେ ବାବୁ, ସେ ମିତ ରକ୍ଷା କରି କରି କାଣା କରିଥିଲେ? ରାଧାକେ ବିହା ଦେଇଥିଲେ। ରାଧାକେ? ବାସ୍, ବାସ୍। ତ ରାଧା କିଏ ଆର୍ କୃଷ୍ଣ କିଏ? ବାବୁରେ, ଜୀବ ପରମ। ଜୀବ ପରମ ବୋଇଲେ କାଣା ଜାନିଛ? ହେଁ? ଜଣେ ତମର, ମୁଇଁ କେନ୍ତା ହିସାବ, ଆମର ଇଛିରି ହିସାବେ ବୁଝାମି। ଜଣେ ତମର ଇ ଯେନ୍ତା ଚାମଡ଼ା ହେଲେ, ଜଣେ ହେବା ତାର ହାଡ଼। ବୋଲେ ଇଟା ଉପରେ ଆଉ ସେଟା ଭିତରେ। ହଁ, ଭିତରେ। ବୁଝ, ରାଧା ଯଦି ବି ହେଲେ ମୋର ହାଡ଼ ବୋଲେ, ମୁଇଁ ହେନି ତାକର ଚମଡ଼ା। ହାଡ଼ର ବିନା କାଣା ଚମଡ଼ା କାଁ କରି ପାରେ? କିଛି କରି ନାଇଁ ପାରେ। ରାଧା କୃଷ୍ଣ କିଏ? କିଏ? ଗୁଟେ। ସେଇ ଜଣେ ଲୋକ ରାଧା କୃଷ୍ଣ। ଫୋକସ୍ କର। ଏଟା ହେଲା ମୋର ଚାଲା ଡୁଡୁଚା। ହଁ, ହଁ, ଡୁଡୁଚା। ହଁ। ତ ରେ ବାବୁ, ସେଥିର୍ ଲାଗି ନିଜରଟା କାଣା ନିଜେ ବିହା ହେଇ ପାରସନ୍? ନାଇଁ ହେଇ ପାରନ୍ ନା। ତ ରେ ବାବୁ, କାଣା ହେଇଛେ? ସେଥିର୍ ଲାଗି ସେଇ ମୋର ଯେହେତୁ ରାଧା ମୋର ଅଂଶ, ଯେନ୍ଟା କି ଆମେ ଦୁଇ ଲୋକ ଗୁଟେ ରକ୍ତ, ଗୁଟେ ଜୀବ, ଗୁଟେ ପରମ। ସେଥିର୍ ଲାଗି ରାଧା ଆଜି କାଣା ହେଇଛେ ରେ ବାବୁ? ସେହି ରାଧା ଆଜି ଅଜନକେ ବିହା ହେଇଛେ। ତାକର୍ ସାଙ୍ଗେ ଆମେ ଭାବ ଅଛେ, ଭାବ ପିରତି ନାଇଁ ବୁଝ ଯେ କିଛି ହେନ୍ତା ଲଭ୍ ଚକର କି ହେନ୍ତା କିଛି ଆମର ଇ ହିସାବେ ନାଇଁ ନା। ତାକର୍ ଆମର ଭାବ ପିରତି। ମୋର୍ ଜୀବନ ଲାଗି ମତେ ଯେନ୍ତା ବାସି, ତମର ଜୀବନ ଲାଗି ହେନ୍ତା ତମକେ ବାସି। ତ ରେ ବାବୁ, କାଣା ହେସି? ନାଇଁ ଗାଇ ପାରେ ଆଜ୍ଞା। ଯଦି କମେଇ ଦେଲେ ନାଇଁ ଗାଇ ପାରେ, ବନ୍ଦ ହେଇଯିବା, ଆବାଜ ନାଇଁ ଆସେ। ତ କାଣା ହେଇଛେ ବାବୁ? ତ ସଖା, ସେଥିର୍ ଲାଗି କାଣା କହିଥିଲି? ବନ ଫୁଲ ମାଖି ମୁଇଁ ବନ ମାଲିଆ, ଜାମୁ ଡାଳ ଖୁଚି ମୁଇଁ ଜାମୁ ଡାଲିଆ। ମୁଇଁ ଭାବ ରସିଆ, ମୁଇଁ ଭାବ ରସିଆ। ମୁଇଁ ଭାବ ରସିଆ, ମୁଇଁ ଭାବ ରସିଆ। ଆରେ ଝୁଲି ଝୁଲି ଆଇଛେ ମୁଇଁ ଘନ କାଲିଆ, ଝୁଲି ଝୁଲି ଆଇଛେ ମୁଇଁ ଘନ କାଲିଆ। ରାଧେ ରାଧେ। ଜାମୁ ଡାଳ ଖୁଚି ମୁଇଁ ଜାମୁ ଡାଲିଆ, ବନ ଫୁଲ ମାଖି ମୁଇଁ ବନ ମାଲିଆ। ଜାମୁ ଡାଳ ଖୁଚି ମୁଇଁ ଜାମୁ ଡାଲିଆ, ମୁଇଁ ଭାବ ରସିଆ, ମୁଇଁ ଭାବ ରସିଆ, ମୁଇଁ ଭାବ ରସିଆ, ମୁଇଁ ଭାବ ରସିଆ। ଝୁଲି ଝୁଲି, ଝୁଲି ଝୁଲି ଆଇଛେ ମୁଇଁ ଘନ କାଲିଆ, ଝୁଲି ଝୁଲି ଆଇଛେ ମୁଇଁ ଘନ କାଲିଆ, ଝୁଲି ଝୁଲି ଆଇଛେ ମୁଇଁ ଘନ କାଲିଆ, ଝୁଲି ଝୁଲି ଆଇଛେ ମୁଇଁ ଘନ କାଲିଆ। ସଖା, ବାବୁରେ।